ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଆଉ କାହାର କାହାର ଆଡ଼େ ବର୍ଷା ହଉଛେ, କମେଣ୍ଟରେ କହବ। ଆମର ଆଡ଼େ ତ ହଉଥିଲା, ବାକି ଆଜି ନୁ ନା କମ୍ ପଡ଼ିଛେ। ବେଲେ ଖରା ବି ନାଇଁ କରବାର୍, ବାଦଲିଆ ବାଦଲିଆ ଟିକେ କରୁଛେ, ବାକି ବର୍ଷା ବି ନାଇଁ ହେବାର୍। ତ ଟାଇମ୍ ହେଇଥିଲା ଇଟା 10:30, ଆଉ ମୋର୍ ରନ୍ଧା ବଢ଼ା ବେଲେ ଭାତଟା ହେଲାନ। ମାଂସ ତୁନ୍ ଆଜି ବନାମା। ବର୍ଷା ଯଦି ପାଗ୍ କରିଛେ ତ ମାଂସ ତୁନ୍ ଟିକେ ହେଲେ ତ ମଜା ଲାଗ୍ବା ନା, ହେଥିର୍ଲାଗି ସୁରସୋ ତେଲ୍ ଦେଇକରି ମୁଇଁ ଆଜନି ରାନ୍ଧମି। ଆଉ ଇଟା ବଏଲର୍ ଚିକେନ୍ ଏ, ଅଧା କେଜି ଆନିଛନ୍, ଦୁଇ ଲୁକୁ ଆରାମସେ ହେସି ଅଧା କେଜିଟା। ତ ଆଜି ମୁଇଁ ଟିକେ ଅଲଗା ଷ୍ଟାଇଲ୍ ଥି ରାନ୍ଧମି। ମୁଇଁ ସବୁଥର ଅଲଗା ଅଲଗା ରାନ୍ଧବାର୍ ଟିକେ ଚେଷ୍ଟା କରସି। ଘାଏ ଘାଏ ନା କେନ୍ତା କରସି କହେମି କେଁ, ମାଂସ ନି ସବୁକେ ସାନି ସୁନା ଦେସି, ମସଲା ମୁସଲି ସବୁ, ଆଉ ସିଧା କଷି ବସ୍ସି। ବାକି ଆଜି ଅଲଗା ତରିକା ସେ ରାନ୍ଧମି। ତ ଆପଣମାନେ ଦେଖୁଥୁନ୍ ଭିଡ଼ିଓକେ କଣ୍ଟିନ୍ୟୁ। ଭିଡ଼ିଓ ଭଲ୍ ଲାଗ୍ବା ଲାଇକ୍ ଟିକେ କରବ, ନୂଆ ଯଦି ଦେଖୁଛ କି ଗୁଟେ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନା ଭୁଲବ। ତ ଦେଖଲେ ସୁରସୋ ତେଲ୍ ଦେଲି, ସୁରସୋ ତେଲ୍ ଗରମ ହେଲା, ଦୁଇ ଚାରିଟା ଜିରା ପକେଇଦେଲି, ତାରପରେ ଦେଇଦେଲି ପିଆଜ୍। ପିଆଜଟା ଲାଲ୍ ହେଲା ପରେ ଆମେ ଦେମା ମସଲା। ଆଉ ମସଲାରେ ମୁଇଁ କାଣା କାଣା ନେଇଥିଲି ହେଟା ବି ଆପଣମାନଙ୍କୁ ବତେଇଦେସି। ଅଦା, ଲେସୁନ୍, ଜିରା, ଦାଲଚିନି, ଗୁଡ଼ମରିଚ୍ ଆଉ ଗୁଟେ ଇଲାଇଚି, ଇ ସବୁକେ ନେଇକରି ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଲି। ଆଉ ଗୁଟେ ଶୁଖା ମିର୍ଚା ବି ନେଇଥିଲି, ଦୁଇ ଚାରିଟା ନେଇଥିଲି। ମତେ ଆଜି ସ୍ପାଇସି ବନାବାର୍ ଅଛେ, ପୁରା ମସ୍ତ ଟିକେ ହୁ ହୁ କରୁଥିବାର୍ କଥା ହେନ୍ତା। ଆଉ ନିନି ତ ନାଇଁ ଖାଏ, ମୁଇଁ ଜାନିଛେଁ, ସେ ଖାଇକରି ଆଏବା ସ୍କୁଲ୍ନୁ ବେଲେ ଟିକେ ସ୍ପାଇସି ବନାସିନ ଆଜି ମୁଇଁ ବଏଲି। ଆଉ ମସଲାରେ ଦେଇଦେଲି ହଲ୍ଦି, ନୁନ୍ ଟିକେ ଦେଇଦେମା, କଲର୍ ଗୁଣ୍ଡ ଟିକେ ଦେଇଦେମା ଆଉ ଟିକେ ଭଲ୍ କରି ଇହାଚିନି କଷି ହେଇଦେମା। ଆଉ କାହା କାହାକେ ବଏଲର୍ ଚିକେନ୍ ଭଲ୍ ଲାଗ୍ସି ଯେ କମେଣ୍ଟରେ କହବାର୍ ବିଲକୁଲ ବି ନାଇଁ ଭୁଲବ। ମତେ ତ ବହୁତ ଭଲ୍ ଲାଗ୍ସି ବଏଲର୍ ଚିକେନ୍, ଦେଶୀ ଅପେକ୍ଷା ମତେ ବଏଲର୍ ଭଲ୍ ଲାଗ୍ସି। ତ ଆପଣମାନେ ଦେଖୁଛ, ମାଂସରେ ମୁଇଁ ନୁନ୍ ଦେଲି ଆଉ ଲେମ୍ବୁ, ଇଟାକେ ନା ଘଣ୍ଟେ ଆଗରୁନୁ ଦେବାର୍ କଥା, ବାକି ମୁଇଁ ଭୁଲେଇ ଗଲି, ହେଥିର୍ଲାଗି ମୁଇଁ ଇହାଚିନି ଦଉଛେଁ। ଆଉ ଇଟା ଦେଖିପାରବେ, ମୋର୍ ମସଲା କେନ୍ତା ମସ୍ତ କଷି ହଉଛି ଯେ ପୁରା ମସ୍ତ ମଗମଗେଇ ଯାଉଥିଲା। ଇଲାଇଚି, ଲବଙ୍ଗ, ଦାଲଚିନି ଦେବ ନା, ଓ ପରାପାଟକେ ଆସିଯିବେ ନ, କାଣା ରାନ୍ଧୁଛେ ରେ ବୁଆ ସେନ୍ଟା ବୋଲିକରି, ହେତ୍କି ମସ୍ତ ମଗମଗାସି। ତ ମସଲା କଷା ତ ହେଲା, ତାର୍ ପରେ କେନ୍ତା କଲି କହ, ମୁଇଁ ଗିନା ଗୁଟେ ରଖିଦେଲି ଆଉ ସେହି କଢ଼େଇନ ମାଂସକେ ମୁଇଁ ଝପେଇ ଦେଲି। ନୁନ୍ ତ ଦେଇଥିଲି, ନୁନ୍ ଓ ଲେମ୍ବୁ ଆପଣମାନେ ଦେଖିଲେ। ତ ଜଷ୍ଟ ଟିକେ ବାଗି ହଲ୍ଦି ଦେଇଦେଲି, କଲର୍ ଗୁଣ୍ଡ ଟିକେ ଦେଇଦେଲି, ମିର୍ଚା ଗୁଣ୍ଡ ନାଇଁ ଦେଇ, କାଏଁଯେ କି ମୁଇଁ ଶୁଖା ମିର୍ଚା ଗ୍ରାଇଣ୍ଡିଙ୍ଗ କରିଛେଁ ନା, ହେଥିର୍ଲାଗି ନାଇଁ ଦେଲି। ତାର୍ ପରେ ଟମାଟର୍ ଗୁଟେ ବଡ଼ଟା ଗୁଟେ କାଟିକରି ଲଗେଇଦେଲି ଆଉ ଢାପିଦେଲି, ଗ୍ୟାସ୍କେ ମିଡ଼ିୟମ୍ କରିଦେଲି। ତାର୍ ପରେ ମୋର୍ ଭାତ୍ ଯେନ୍ ଗାଲିଥିଲି ହେଟା ଉଧେଡ଼ି ଦେଲି ଆଉ ଟିକେ ଇଆଡ଼୍ ସିଆଡ଼୍ କରିଦଉଛେଁ, ନାଇଁ କରବ ବୋଲେ ଲଟକି ଯାଏସି, ସବୁ ଢିଳା ହେଇଯାଏସି। ଆପଣମାନେ ଦେଖିଲେ ମାଂସକେ ଲଗାଲି, ତ ସେନ ଘାଏ ଗଲେ ପାଏନ୍ ବାହାରବା, ତ ଥୋ ଗ୍ୟାସ୍କେ ମିଡ଼ିୟମ୍ କରିଦେଇଛେଁ। ଆଉ ବେଶୀ ନାଇଁ ରାନ୍ଧେନ, କିଛି ବି ଦେଲ୍ ଦୁଲା ବି ନାଇଁ କରେ, କାଏଁଯେ ମା ଘରେ ବି ନାଇନ ବଲ, ତ ଇମାନେ ନାଇଁ କରବ ବୋଲସନ୍, ଖାଲି ସଲାଡ୍ ଟିକେ କରିଦେବ ଆଉ ମାଂସ ଥି ଖାଇଦେମା ବୋଲସନ୍। ତ ଆଜ୍ କହିଛନ୍ କି ଝୋଲ୍ ନାଇଁ କରବ, ଚିକେନ୍ କଷା କରିଦେବ, ତାପରେ ରାତି ବାଞ୍ଚିବା ଯେନ୍ତା ହେଲେ ଭେତକିରି ମାଂସକେ ନ ଖାଇ ପାରମୁ। ତାରପରେ ମୁଇଁ ରାତି ଝୋଲ୍ କରିଦେମି ଆଉ ରୁଟି ଖାଇଦେମୁ। ଆଉ ଏଟା ସଲାଡ୍ କାଟମି, ତାଙ୍କର୍ ଏଟା ବେଶୀ ସଲାଡ୍ ଖାଉଛନ୍ ଇହାଚିନି ସେମାନେ। ତ ଏଠି ମାନେ ଛୋଟ୍ ଛୋଟ୍ ଖଣ୍ଡ କାଟିଦେମି, ଦହି ଟିକେ ଅଛେ ଲଗେଇଦେମି, ଆଉ ଭାତ୍ ଆଉ ମାଂସ, ବେସ୍ ହେଇଗଲା। ନିନି ଯାଇଛେ ସ୍କୁଲ, ସ୍କୁଲ ଗଲା ପରେ ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଛେଁ। ଷ୍ଟାର୍ଟ ବେଲେ ସେ ଥିଲା ଆଉ ଚଉଲ୍କେ ଲଗେଇ ଦେଇଥିଲି କହ ତ, ସେ ପଲାଲା, ଠିକ୍ ଭାତ୍ ହେଲା ବେଲେ ଭାତ୍ ତ ହେଲାନ ବୋଲ, ମାଂସ ରାନ୍ଧିଲେ ହେଲା। ତ ଦେଖୁନ୍, ମାଂସରେ କେତେ ପାନି ବାହାରିଛେ ଯେ ନୁନ୍ ଟିକେ ଦେବ ନା ବେଲେ ବହୁତ ସାରା ପାନି ବାହାରି ଯାଏସି। ଆଉ ଇ ପାନିଟା ଶୁଖବାର୍ ତକ୍ ଆମକୁ ମାଂସକେ ସନ୍ତଲୁଥିବାର୍ ଏ। ଯେତେଲେ ମାଂସର ପାନି ପୁରା ଶୁଖିଯିବା, ତାର୍ ପରେ ଯାଇ ମସଲା ଦେବାର୍ ଅଛେ। ତ ମାଂସ ସିଆଡ଼େ ହଉଥାଉ, ଆମେ ଇଆଡ଼େ ସଲାଡ୍ର ବ୍ୟବସ୍ଥା କର୍ମା। ସଲାଡ୍ ବେଲେ ନା ଏନ୍ତା କିଛି ବି ନାଇନ ଘରେ, ଖାଲି କାକେର୍ ଆଉ ଗାଜର୍। ସେ ଯେନ୍ଟା ଖାଏସନ୍ ଖାଲି ହେଟା ହିଁ ଆନୁଛନ୍ ଆଚିନି। ତ କାକେର୍ ଆଉ ଗାଜର୍ ଖାଏବାର୍ ତାଙ୍କୁ ବେଶୀ ମନ୍, ହେଥିର୍ଲାଗି ମୁଇଁ ଗାଜର୍କେ ନା କୁରିଦେଲି, କାଟିନି, କୁରିଦେଲି। ଆଉ ଇଟା କାକେର୍କେ ମୁଇଁ କାଟି ଦଉଛେଁ। ଆଉ ଟିପି ଆଡ଼େ ଟିକେ ପକେଇଦେଲି, କାଏଁଯେ କି ପିତା କରସି ନା ଗୁଟେ ଗୁଟେ କାକେର୍ଟା। ଆଉ ଇଟା କାଟି କୁଟା କରି ରଖି ଦଉଛେଁ। ଦହି ଟିକେ ଥିଲା, ଭାବଲି ଦେମି ଦହି ଟିକେ ବୋଲିକିରି ବହରାଲି ଫ୍ରିଜ୍ ନୁ ଯେନି ଶୁଙ୍ଘି ଦେଖିଲି ଗନ୍ଧଲା ବାଗି ଲାଗଲା, ତ ନାଇଁ ବୁଆ ନାଇଁ ଦିଏଁ, ମୋର୍ ସଲାଡ୍ ବେକାର୍ ହେଇଯିବା ବଏଲି। ଆଉ ଦେଖ, ଟାଇମ୍ କେତେ ହଉଥିଲା କହେମି କେଁ, 11 ବାଗି ହେଉଥିଲା। ତ ହେତେବେଲେ ଲଗେଇଦେମି, ଆଉ 1 ବଜେ ଆଇବି ଦୁକାନରୁ ବୋଲେ ଖାଇନି ହେଲେ କେନ୍ତା ହେବା ବୋଲି ପକେଇଦେଲି। ଟିକେ ଗନ୍ଧଲା ବାଗି ଲାଗୁଥିଲା, ହେଥିଲାଗି ବି ପକେଇଦେଲି। ଭଲ୍ ନାଇଁ ଲାଗେ, ବହୁତ୍ ଦିନ୍ ହେଇଯାଇଥିଲା ନ। ତାରପରେ ଦେଖ, ପାଏନ୍ ଶୁଖିଗଲା ମାଂସର, ତାରପରେ ମସଲାକେ ଆନି ଝପେଇ ଦେମା, ଯେତେ ଦରକାର୍ ହେତେ ମସଲା ଦେଇଦେମା, ଆଉ ଅଧିକା ହେଲେ ରଖିଦେମା। ତ ଦେଖୁନ୍, ଯେତେ ଲାଗଲା ହେତେ ମସଲାକେ ମୁଇଁ ଦେଇଦେଲି ଆଉ ମସ୍ତ କରି ଇହାଚିନିରେ କଷମା। ଆଉ ଦେଖିପାରବେ କେତେ ବଢ଼ିଆ ଦିଶୁଛେ ମାଂସଟା ଯେ, ଆଉ କେତେ ଟେଷ୍ଟି ଲାଗୁଥିବା ଆପଣମାନେ ବି ଜାନିପାରବେ ଦେଖିକରି। ଆଉ ଖାଇ ସାରଲା ପରେ ଭିଡ଼ିଓଟା ଯାଉଛେ ନା, ତ ବହୁତ ଭଲ୍ ଲାଗୁଥିଲା ମାଂସଟା। ତାରପରେ ମୁଇଁ ଦେଇଦେଲି ଇନ ମଟନ୍ ମସଲା, ଯେନ୍ଟା କି ଏଭରେଷ୍ଟର। ମତେ ନା ଚିକେନ୍ରେ ନା ଚିକେନ୍ ମସଲା ଦେଲେ ମତେ ଏତେ ଭଲ୍ ନାଇଁ ଲାଗେ, ମତେ ମଟନ୍ ମସଲା ଦେଲେ ବେଶୀ ଭଲ୍ ଲାଗ୍ସି। ମୁଇଁ ହେଥିର୍ଲାଗି ମଟନ୍ ମସଲା ଦେଇଦେଲି। ତାର୍ପରେ ଭଲ୍ କରି ଫିର୍ ସେ କଷିଦେଲି। କଷୁଥିଲି ନା, ମତେ ଇଚ୍ଛା ଲାଗଲା ଟିକେ ପିସେ ଖାଏତି କାଁ ବୋଲିକିରି, ଠର୍ ବିଲକୁଲ୍ ବି ନାଇଁ ହେଲା। ତ ମୁଇଁ ମାଂସ ପିସେ ବହରେଇ ଦେଲି, ଆଉ ଟିକେ ବାକି ଜଷ୍ଟ ପାନି ଦେଇକି ନି ଫୁଟେଇ ଦେମି କହ ତ, ବାକି ଝୋଲ୍ ନାଇଁ କରେ ବିଲକୁଲ୍ ବି, କଷା ହି ଏନ। ତ ଇଟା ଭଲ୍ କରି ଫୁଟିଗଲେ ଗ୍ୟାସ୍କେ ବନ୍ଦ କରିଦେଲି। ତାର୍ ପରେ ମୁଇଁ ଇଟା ଖାଉଛେଁ, ଏତେ ବଢ଼ିଆଁ ଲାଗୁଥିଲା, ଆଉ କାଣା କହେମି ଆପଣମାନଙ୍କୁ। ଟିକେ ଗରମ ଥିଲା, ଯେନ୍ଥିର୍ ଲାଗି ଖାଇ ନାଇଁ ହଉଥାଇ, ତ ମୁଇଁ ଜଷ୍ଟ ଟିକେ ଟିକେ ଆନି ଆନିକରି ଖାଉଥିଲି। ଖୁଆ ପିଆ ତ ସବୁ ସରିଲା, ଚିକେନ୍ କଷା ପୁରା ମସ୍ତ ଲାଗୁଥିଲା। ତ ଚାଲ, ଲାଇଟ୍ ଅଫ୍ ସବୁ ଅଫ୍ କରସି, ମୋର୍ କ୍ୱାର୍ଟର୍କେ ଯାଏସି, ନିନି ବି ତ ନାଇନ। ଆଉ ମା ଘରେ ନାଇନ ନା, ବେଲେ ଲାଇଟ୍ ଅଫ୍ ସବୁ ବେଲେ ଅଫ୍ କରିଦେସୁଁ। କୁକୁର୍ ଗାଏ ମାନେ ବି ନାଇଲେ ପଲେଇ ଆସୁନ୍ ନା, ହେଥିର୍ଲାଗି। ମାଂସ ବି ଭିତରେ ରଖିଦେଇଛେଁ, ବିଲେଇ ଆସିଗଲେ କାଁ କରସୁଁ କିନି। ତ ଚାଲ ଯିମା ଆମର୍ କ୍ୱାର୍ଟର୍କେ, କପଡ଼ା ଟିକେ ଇଆଡ଼୍ ସିଆଡ଼୍ ପଡ଼ିଛେ, ରଖ୍ମି। ସକାଲୁ ନି ନା ମୋର୍ କ୍ୱାର୍ଟର୍କେ ଝାଡ଼ୁ ଲଗେଇ ଦେଇଥିଲି, ବାକି ବେଡ଼ସିଟ୍ ଇଆଡ଼୍ ସିଆଡ଼୍ ହେଇଥିଲା, ହେଟା ଭଲ୍ କରି ନାଇଁ ରଖିଥେଇ। ତାପରେ ଡୁହର୍ ମାନେ ବି ପଡ଼ିଥିଲା, ହେଥିର୍ ଇଟା ରଖି ଦଉଛେଁ। ଆଉ ଆମେ ଇଟା ଉଢ଼ିକରି ଶୁଇସୁଁ ରାତି, AC ଚଲାସୁଁ ନା, ତ ଉଢ଼ିକରି ଶୁଇଲେ ଭଲ୍ ଲାଗ୍ସି। ଆଉ ଘରଟା ପୁରା ଛିନା ଲାଗୁଛେ, କାଏଁ ଯେ ନିନି ବି ନାଇନ ନା, ସେ ପହେଲା କରି ଯାଇଛେ ଆଜି ସ୍କୁଲ, ସ୍କୁଲ ଆଜ୍ ଖୋଲିଛେ। ଏଟା ଇ ଭିଡିଓଟା ନା ଶୁକ୍ରବାର ଦିନର, ଆଉ ଆଜି ଶନିବାର ଦିନ ଯାଉଛେ ଭିଡିଓଟା। ଭଲ୍ ଲାଗ୍ବା ବେଲେ ଲାଇକ୍ କରବ, ଆଉ କେନ୍ତା କେନ୍ତା ଭିଡିଓ ମାନେ ଆନ୍ମା, କେନ୍ ରେସିପି ଆନ୍ମା, ହେଟା ବି କମେଣ୍ଟରେ କହବ ହେଁ। ଦେଖ, ଦେଖ, ନିନି ଆଇବା, ଦେଖ, ଦେଖ ତ। ହେଇଗଲୁ ଧନ। କେନ୍ ଯାଇଥିଲା ରେ ମୋର୍ ଧନଟା? ଓ ମା। ତୁଇ ଜଁ ବାରଟା ପଢ଼ଲୁ, କାଣା କାଣା ପଢ଼ଲୁ ବେଟା ତମେ? ABCD ଆଉ? ଆଉ କାଣା ପଢ଼ଲ ଧନ? କହ। 1, 2। ଇ ଚପଲ ଆନଲ କେଁ ରେ? ଏ ଛାଣି ଯାବା କେନ ଗୁଟେ, ଲୋକ୍ ମାନଙ୍କର ଚପଲ ଘିନିଛ। ଲୋକ୍ ମାନଙ୍କର ଚପଲ ଧରି। କେନ୍ତା ଲାଗୁଛି, କେନ୍ତା ଯେ? ୱାଓ, ଆମ ନିନି ଲାଗି ନୂଆ ଚପଲ। ପିନ୍ଧେଇ ଦିଅ, ପିନ୍ଧେଇ ଦିଅ, ବେଗ୍ ନ ରଖିଛ ଦେଖ। ଏଟା ହେଇ ଗୋଡ଼, ହେଇ ଗୋଡ଼। ଏନ୍ତା ଗୋ ମାମା। ହଁ। କୁନୁ କୁନୁ ଗୋଡ଼ରେ କୁନୁ କୁନୁ ଚପଲ। ପାପାକେ thank you କହ। ଏଟା କାଣା ଧରିଛୁ ହାତେ? ଚିରେ। କାଣା ଭାତ ଖାଇଲ ବେଟା? କ୍ୟା ତୁନ୍ ଦେଲେ? କ୍ୟା ତୁନ୍ ଦେଲେ? ଏ ଏନ୍ତା ପିନ୍ଧବାରେ ଭାଇ, ଇଟା ପଛକେ ନି ଯାଏ କେଁ? ହାଁ? କାଣା? ଆମ ନିନି ତ ପଲେଇ ଆଇଲା ସ୍କୁଲନୁ, ତାର୍ ବାପା ବି ପଲେଇ ଆଇଲେ ଦୁକାନୁ। ସେ ଦିଦିଟା ନି ଏନ୍ ଦେସି, ବାକି ମତେ କଲ୍ କରିଥିଲେ କି ଆମେ ଅଣ୍ଡା ବାଟୁଛୁଁ, ଆଜ୍ ଲେଟ୍ ହେବା, କହିଦିଅ ନିନିର ବାପାକେ ବେଲେ ନି, ଫେର୍ ଏମାନେ ଗଲେ ଆଉ ନିନିକେ ଆନଲେ। ଟାଇମ୍ ହଉଛେ 1, ଚାଲ ଖାଏମା ଚିକେନ୍ ଭାତ। ଏ ଚିକେନ୍ ମସ୍ତ ସ୍ପାଇସି, ମୁଇଁ ପିସେ ଖାଇଦେଲି ନ, ମସ୍ତ ଲାଗୁଥିଲା। ପୁରା ଲେଗ୍ ପିସ୍ଟେ ଖାଇଲି। ଆମର୍ ଘର୍ ଦେଖି ପକଉନ୍ ଟିକେ। ଇଆଡ଼େ ଦିସନ୍ ନାନୀ ଘରେ, ଇଆଡ଼େ ଦିସନ୍ ଆମେ। ଏଟା ଆମର୍ ଦୁଆର୍। ତାର୍ ପରେ ମୁଇଁ ପଲେଇ ଆଇଲି ଆମର୍ ରନ୍ଧା ଘରକେ, ଆଉ ମାଂସକେ ଟିକେ ଭଲ୍ କରି ଗରମ୍ କରିଦେଇଛେଁ। ଗରମ୍ ଗରମ୍ ଖାଇବ ବେଲେ ଭଲ୍ ଲାଗ୍ସି ନା, ଟିକେ ଥଣ୍ଡା ହେଇଯାଇଥିଲା ନ। ଆଉ ଇଟା ତିନିଟା ଗିନା ବହରିଛେଁ, ନାନୀ ଘରକୁ ବି ତୁନ୍ ଟିକେ ଦେମି। ଆଉ ନାନୀ ବି ଆନି ଦେଇଥିଲେ ମୁନଗା ଶାଗ୍, ସେ ରାନ୍ଧିଥିଲେ ଯେ। ଆଉ ଝନେ ଝନେ କହେସନ୍ ତମର୍ ଜେଠାନ୍କେ ନାଇଁ ଦିଅ କେଁ, ମାଛ ମାଂସ କରସ ଯେ ବୋଲିକିରି, ତ ଆମେ ଦିଆଦୁଇ ହେସୁଁ। ବାକି ସବୁ ଜିନିଷ୍କେ ଭିଡିଓ ନେ ଦେଖାଲେ ଭଲ୍ ନାଇଁ ଲାଗେ ନା, ତୁନ୍ ଟିକେ ଦେବ ଯେ ବି କାଣା ଦେଖାବ ବାଗିର୍ ଲାଗ୍ସି। ଲେକିନ୍ ଲୋକ୍ କହୁଛନ୍ ବୋଲିକିରି ଆଜ୍ ମୁଇଁ ବତେଇଦେଲି ଦେସୁଁ ବୋଲି। ନାନୀ ବି ଯେନ୍ଟା ରାନ୍ଧଲେ ଦେସନ୍, ଆଉ ମୁଇଁ ଯେନ୍ଟା ରାନ୍ଧଲେ ବି ନାନୀ ଘରକୁ ଦେସି। ତ ଇଟା ତିନିଟା ଗିନାରେ ବାଢ଼ିଦେଲି, ଆଉ ଯେତେ ମାଂସ ବାଞ୍ଚିଲା ନା ଢାପି କରି ରଖିଦେମି। ରାତି ଯେନ୍ ମସଲା ବାଞ୍ଚିଛେ ନା, ମସଲାକେ ଦେଇକି ଝୋଲ୍ କରିଦେମି, ଆଉ ରୁଟି ବନେଇଦେମି, ଆଉ ଆମେ ଖାଇଦେମୁ। ତ ପିଆଜ୍ ଟିକେ ବି କାଟୁଛେଁ, ଭଲ୍ ଲାଗ୍ସି ମାଂସ ସାଙ୍ଗେ ପିଆଜ୍ ଟିକେ ଖାଇବ ବେଲେ। ତ ବାଢ଼ି ବୁଢ଼ା କରି ଇଟା ନେଇ ଆନ୍ଲି, ଆଉ ତଲେ ବସିକିରି ଖାଉଛୁ ଡାଇନିଂ ଟେବୁଲ୍ ନି। ଯେବେ ଯେନ୍ତା କହ, ଡାଇନିଂ ଟେବୁଲ୍ ନି ମନ୍ ଲାଗଲେ ବସ୍ସୁଁ, ନାହେଲେ ତଲେ ବି ବସ୍ସୁଁ। ଆଉ ଆଜିର ଭିଡିଓ କେନ୍ତା ଲାଗଲା ଯେ କହବ କମେଣ୍ଟରେ। ଭଲ୍ ଲାଗିଥିବା ବେଲେ ଲାଇକ୍ କରବ, କମେଣ୍ଟ କରବ, ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କନୁ ସେୟାର ବି ଟିକେ ଟିକେ କରବ। ଚ୍ୟାନେଲ୍ ଯଦି କି ନୂଆ ଦେଖୁଛ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରବ। କେନ୍ତା ଟାଇପ୍ର ଭିଡିଓ ଆନ୍ମା, କେନ୍ ରେସିପି ଆନ୍ମା, ହେଟା ବି କହବ। ଆପଣମାନେ ଯେନ୍ତାଟା କହବେ ନା, ମୁଇଁ ଚେଷ୍ଟା କରମି ହେନ୍ତା ଟାଇପ୍ର ଭିଡିଓ ଆନବାରଟା। ତ ଠିକ୍ ଅଛେ, ଦେଖା ହେବା ନେକ୍ସଟ ଭିଡିଓରେ ନୂଆ କିଛି କଥା ସାଙ୍ଗେ। ତ ରହିଲି, ଟାଟା।